Hi friends, welcome back to my YouTube channel. ଆଉ ଆଗର୍ ଭିଡିଓ ଯେନ୍ ମାନେ ଦେଖିଛନ୍, ଜାନିଥିବେ କି ଡାଲଟା ଅନା ହଉଥିଲା ଆଉ ମୁଇଁ ଭିଡିଓଟା ହେନୁ ଏଣ୍ଡ କରିଥିଲି। ତ ଚାଲୁନ୍ ଯିମା ସାଙ୍ଗମାନେ, ଆଜିର୍ ଭିଡିଓଟା ଇନୁ କଣ୍ଟିନ୍ୟୁ କର୍ମା। ତ ଇନୁ ଦାଦା ପୂଜାରେ ବସିଛନ୍, ତାଙ୍କର୍ ପୁଅର ମ୍ୟାରେଜ୍ ଯେନ୍ ଅଛେ ଆଜି। ଇନୁ ନା ତାରପରେ ସମସ୍ତେ ଯେତ୍କି ଆମର୍ ଘରେ କାକା, ଖୁଡ଼ି, ବଡ଼ି, ନାନୀ, ଗଇଁ ଯାହା ଅଛନ୍, ସମସ୍ତେ ଜଣେ ଜଣେ କରି ଆସ୍ବେ ଆଉ ହାତେ ନା ସମସ୍ତେ ଏଇଟା ବାନ୍ଧବେ, ବାହ୍ମଣ ସମସ୍ତଙ୍କୁ ବାନ୍ଧବାର୍ ଲାଗି ଏଇଟା ଦେବେ। ତ ଇ ବାନ୍ଧବାର୍ଟାକେ ଆପଣମାନଙ୍କର ଆଡ଼େ କାଣା କହେସନ୍ ଯେ କହେବେ, ଆମର୍ ଆଡ଼େ କହେସନ୍ କାକେର୍ ମୂଲ୍ ବାନ୍ଧୁଛନ୍ ବୋଲିକିନା। ତ ଏଇଟା ସମସ୍ତେ କାକେର୍ ମୂଲ୍ ବାନ୍ଧି ହଉଛନ୍। ଇନୁ ଏଇଟା ଆମର୍ ନୂଆ ପହାସନ୍ ଆଉ ବରପିଲା ଯେନ୍ ମୋର୍ ଦେବର୍ ବିହା ହେଇଥିଲେ, ତାଙ୍କ ଏଇଟା ଦୁଇ ଜଣ ବାନ୍ଧୁଥିଲେ। ଆଉ ଇଟା ନା, ତାରପରେ ଆଜି ଥିଲା ପିନ୍ଧାନି ବି, ତ ଆଗରୁ ଏଇଟା ପିନ୍ଧାନି କରି ଯିବେ, ତ ଇନୁ ରେଡି କରୁଥିଲେ। ତ ଇନୁ ଆମେ ଝୁଟି କାଟି ଦଉଥିଲୁ ସମସ୍ତେ ମିଶିକି। ତାରପରେ ଇନୁ ପିନ୍ଧାନି ବାହାର କରିକରି ନେବେ। ଆଜ୍ଞା କରି ଯିବେ ପିନ୍ଧାନି, ତ ସେ ପୁରା ରେଡି ହେଡି ହେଇକରି ବାହାରି ଗଲେନ। ଆଉ ଏନ୍ତା କିଏ କିଏ ଯିବେ, ମାନେ ବେଶୀ ନାଇଁ ଯାନ୍, ବୋଧେ 8-10 ଜଣ ଏନ୍ତା ଯିବେ। ତ ଇଟା ବାହାର କରିଦେଲେ ଯେନ୍ ସୁଟକେସଟା ଦିଆ ହେବା, ଆଉ କାଣା କାଣା ହେନ୍ତା ଯାହା ବି ନିଆ ହେବା। ତ ଇନୁ ଇଟା ଯେନ୍ତା କି ବନ୍ଦାସନ୍, ତାରପରେ ନେଇକିନା ଯାଏସନ୍, ତ ହେନ୍ତା ଇଟା ବନ୍ଧଉଛନ୍। ତାରପରେ ଇଆଡ଼େ ଇଟା ଆଜ୍ଞା ରେଡି ହେଇକିରି ଠିଆ ହେଲେନ ଯିବାର୍ ଲାଗି, ଆଉ ଲେଟ୍ ହଉଛେ ବୋଲି ରଡୁଥିଲେ ସମସ୍ତଙ୍କୁ। ତ ଇନୁ ଇଟା ଆମେ ସମସ୍ତେ ମିଶିକିନା ନା ଝୁଟି କାଟୁଥିଲୁ, ଆଉ ଏମାନେ ସମସ୍ତେ ପିନ୍ଧାନି କରବାର୍ ଲାଗି ଏବେ ପଲେଇ ଗଲେ। ତାରପରେ ଫେର୍ ବରାତି ବାହାରବେ। ଇ ଗୁଟେ ଭିଡିଓରେ ନା ସବୁ ଟିକେ ଟିକେ ଦେଇ ଦେଇଛେଁ, ଆପଣମାନେ ଭିଡିଓଟା ଦେଖୁନ୍, ଏନ୍ଜୟ କରୁନ୍। ଯଦି ଭଲ୍ ଲାଗବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ କରବାର୍ ଲାଗି ବିଲକୁଲ ବି ନା ଭୁଲବେ। ହେବା ବେଲେ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ତ ଇନ ସମସ୍ତେ ମିଶିକରି ଟିକେ ଆମର୍ ମଜା ମସ୍ତି ଚାଲିଥିଲା, ଆଉ ସମସ୍ତେ ମିଶିଲେ ତ ହେବା ନା। ତାରପରେ ଏବେ ହେଇଯାଇଥିଲାନ ସନ୍ଧ୍ୟା ଟାଇମ୍, ଆଉ ବରାତି ବି ବାହାରବା ଷ୍ଟାର୍ଟ ହେଇଯାଇଥିଲାନ। ତ ଇନୁ ସମସ୍ତେ ଯେତ୍କି ଫେର୍ ଅଛନ୍, ଘରର୍ ବଡ଼ମା, କାକି, ଏମାନେ ଯେତେ ବି ଅଛନ୍ ନା, ମୋର୍ ଶାଶ୍ ଘରଟା ନା ପୁରା ବଡ଼୍ ଫ୍ୟାମିଲିଟେ। ତ ହେଥିର୍ଲାଗି ସମସ୍ତେ ମାନେ ବହୁତ୍ଟେ ଅଛନ୍ ଇନ, ଦେଖି ପାରୁଥିବେ। ତ ସମସ୍ତେ ନା ଏବେ ଇଟା ଗାଲ୍ ସେକା ହେବା, ସମସ୍ତେ ଗୁଟେ ଗୁଟେ ମାନେ ମାଠିଆ ବୁହିବେ। ଆଉ ଦେଖୁନ୍ ଆଗକେ ଭିଡିଓଟା, ଜାନବେ କେନ୍ତା କାଣା କରା ହଉଛି ଯେ। ଆର୍ ଇଟା ନା ମୋର୍ ଫାଷ୍ଟ ଥିଲା, ମୁଇଁ ମାନେ କେବେ ନାଇଁ କରି କାହାରିକର୍ଟା। କରବାର୍ ଲାଗି କହନ୍, ବାକି ନା ମୁଇଁ ନାଇଁ ଜାନେ, ନାଇଁ କରେ ବୋଲେ ଆଉ ସାଇଡ୍ ମାରିଦିଏ। ବୋଇଲେ ଇଥର ଇଟା ମୁଇଁ ବି, ମତେ ବି ଇଚ୍ଛା ଲାଗଲା କରବାର୍ ଲାଗି, ତ ମୁଇଁ ବି ଇନୁ ତାଙ୍କର୍ ଇଟା କିନ୍ଦ୍ରୁଛେଁ ତାଙ୍କର୍ ସାଙ୍ଗେ ରାଉଣ୍ଡ ରାଉଣ୍ଡ ହେଇକିରି। ବାକି ମତେ ନା ଡର୍ ଲାଗୁଥିଲା, ନିଆଁ ଜଲୁଛେ ନା, ଭାଲି ପଡି ପୁଡା ଯିବା କି କାଣା ଏନ୍ତା ବୋଲିକିନା ନା ମୁଇଁ ଧରିଥିଲି ଆଉ ଡରି ଡରି କରୁଥିଲି ହେଟା। ସାତ୍ ରାଉଣ୍ଡ କିନ୍ଦ୍ରି ସାରିଲା ପରେ ନା ଫିର୍ ଏବେ ଏନ୍ତା ଇଟା ଯାହା ବି କରୁଛନ୍, ହେଇ ସବୁ ଫିର୍ କରାହେସି ଦେଖୁନ୍। ଫାଷ୍ଟ ପାନ୍ ପତରରେ ଗାଲ୍ ସେକା ହେବା, ତାର୍ ପରେ ଯେନ୍ ପାନି ଅଛେ ସେ ପାନିଟା ନା ହେଟା ତାଙ୍କର୍ ମଥାରେ ଲଗା ହେବା, ଫିର୍ ଏନ୍ତା ଧରିକିନା କିନ୍ଦ୍ରା ହେବା। ବହୁତ ମୁସ୍କିଲ୍ ଲାଗ୍ସି ୟାର୍, କାଣା କହେବି। ମୁଇଁ ତ ପୁରା ଡରି ଡରି କରିଥିଲି। ଆଉ ମୋର୍ କଲା ବେଲେ ବୋଧେ ଭିଡିଓ ନାଇଁ ବନା ହେଇ, ବେଲେ ମୁଇଁ ନାଇଁ ଦେଇ ନାଇଁ ଦେଇଥିତି, ଦେଖିଥିତେ। ଏଇଟା ସମସ୍ତେ ଜଣେ ଜଣେ କରି ଯାହା ବି ଥିଲୁ କରି ସାରିଦେଲୁ। ଏବେ ଚାଲବେ ଫିର୍ ବରାତି। ତ ଇନୁ ଫିର୍ ଇଟା ନା ସମସ୍ତେ, ମାନେ ଚାଉଲ୍ ବନ୍ଦା ହେସି ସବୁଆଡେ ଏନ୍ତା, ଆର୍ ଫିର୍ ତାଙ୍କୁ ପଇସା ଦିଆ ହେସି। ତ ଏଇଟା ନାନୀ ବନ୍ଦଉଛନ୍ ଫାଷ୍ଟ, ତାର୍ ପରେ ଆସିଯିମି ମୁଇଁ। ସେଟା ବି ମୁଇଁ ନାଇଁ ଜାନଲି ଯେ ମତେ ବତଉଥିଲେ, ବେଲେ ମୁଇଁ ଯେନ୍ତା ବତାଲେ ହେନ୍ତା ହିଁ କରିଦେଲି। ଆଉ ଆମର୍ ନୂଆ ବୁଆସନ୍ ତ ଏଇଟା ସବୁ ସେ ଜାନିଛେ, କେନ୍ତା ବଢିଆ କରୁଥିଲା ଯେ ଦେଖୁନ୍। ଆଉ ଇହାଦେ ଏଇଟା ସେ ତାକେ ବି ବତଉଛନ୍, ସେ ବି କରୁଛେ। ଇ ସବୁ ଜିନିଷ୍ ମାନେ ନା ଯଦି ଲାଇଫରେ ଆସୁଛି, କରିଥିବାର କଥା, ଗୁଟେ ଗୁଟେ ନୂଆ ଏକ୍ସପିରିଏନ୍ସ, ମାନେ ମଜା ଲାଗୁଥିଲା କରବାର୍ ଲାଗି। ଇହାଦେ ବି ମତେ ହସା ଲାଗୁଛେ, ମୁଇଁ ମୋର୍ ଭିଡିଓ ଦେଖୁଛେଁ ଯେ, ବାକି ମୁଇଁ ନାଇଁ ଜାନୁଥିଲି ବେଲେ ମତେ ଜଣେ କହେଲେ କି ଇଟା କେନ୍ତା ତୁଇ ନାଇଁ ଜାନବାର୍, ଭିଡିଓ ବନେଇ ଜାନସୁ କେଁ ବୋଲିକରି। ଏଟା ଗୁଟେ ନା ମୋର୍ ଲାଗି ମେମୋରି ଏ। ଆଉ ଯେତେବେଲେ ବି ଦେଖ୍ମି ନା ଏଟା ମତେ ସୋର୍ ଲାଗ୍ବା। ଆଉ ମାନେ ଯେ ସବୁବେଲେ କରୁଛେ ତାହାକେ କିଛି ନାଇଁ ଲାଗେ। ମୋର୍ ଲାଗି ନା ଗୁଟେ ନୂଆ ଜିନିଷ୍ ଥିଲା, ମୁଇଁ ଗୁଟେ ନୂଆ କିଛି ଗୁଟେ କରୁଛେଁ ବାଗିର୍ ଲାଗୁଥିଲା। ଆଉ ତ ଯଦି ଭିଡିଓଟା ଦେଖ୍ମି ଏନ୍ତା ହିଁ ମତେ ହସା ଲାଗ୍ବା, ଯେନ୍ତା କି ମାନେ ବତଉଛନ୍ ଆଉ ମତେ ସେତେବେଲେ ଯାହା ଯାହା କହୁଥିଲେ ସେଟା ହିଁ ମନେ ପଡ୍ବା। ଇଟା ବନ୍ଦାବାର୍, ଇଟା ଗାଲ୍ ସେକବାର୍ ନା ଇନୁ ଆମର୍ ପୁରା ଘଣ୍ଟେ 1.5 ଘଣ୍ଟା ଲାଗିଯାଏସି। ଏତେ ଜଣ୍ ଅଛୁଁ ଯେ ନା କେତେବେଲେ ବି ସେଟା ସରୁ ହିଁ ନାଇଁ ଥା। ତ ବେଶୀ ଟାଇମ୍ ନା ଇ ଜାଗାରେ ହିଁ ଲାଗ୍ସି, ବରାତିରେ ହେତ୍କି ଟାଇମ୍ ହିଁ ନାଇଁ ଲାଗୁଥିବା, ସେମାନେ ନଚା ଡେଗା କରିକିନା ଜଲ୍ଦି ହିଁ ପଲଉଥିବେ। ବାକି ଇ ବନ୍ଦାବାର୍ଟା, ଗାଲ୍ ସେକବାର୍ଟା, ଇ ସବୁ ନା ବହୁତ ଟାଇମ୍ ଲାଗ୍ସି। କାଏଁଯେ କି ଆମେ ଏତେ ବଡ଼୍ ଫ୍ୟାମିଲି ଅଛୁଁ ନା, ସମସ୍ତେ ଏତେ ଏତେ ମିଶଲା ବେଲେ କେନ୍ତା ହବା? ତ ଇଟା ବାହାରି ଗଲେ ବରାତି। ଆଉ ଇନୁ ଇଟା କାଁ ହେଲା ଯେ ଗୁଟେ ଅଟକିଥିଲେ, କାଣା ହେଇଥିଲା କି କାଣା ବୋଧେ, ମୋର୍ ଟିକେ ମନେ ନାଇଁ ପଡ଼ବାର୍। ତ ଇନୁ ଇଟା ଚାଲଲେ ଫେର୍ ଆଗକେ, ଆଉ ଡିଜେ ଗାଡ଼ି ଅଧା ଦୂରେ ହିଁ ରହିଗଲା। ତ ହେନ୍ତା ଚାଲିଛେ ନା ଯାଇକିନା ଇନୁ ଇଟା ଯେନ୍ ମନ୍ଦିର୍ ଦେଖିଥିଲେ ପାନି ପଲଟି ଆସ୍ଲା ବେଲେ, ଇଟା ହଉଛେ ସେଇ ରାମ୍ ମନ୍ଦିର୍। ତ ଇନକେ ଇଟା ଜୁହାର୍ ମୁଡ଼ିଆ କରବାର୍ ଲାଗି ଆସ୍ଲେ, ତ ଗେଟ୍ ନା ଖୁଲା ହେଇଥାଏ, ତ ଇନୁ ଇଟା ମୁଡ଼ିଆ ମାରି ଦେଇକିନା ଫେର୍ ଚାଲବେ ଆଗକେ। ତ ଇନୁ ଇଟା ଗାଡ଼ିରେ ବସିକିନା ଗଲେ, ସଖାଲୁ ସଖାଲୁ କେ ଦେଇକିନା ପଲେଇ ଆସ୍ବେ, କାଏଁ କି କାଲି ଥିଲା ମଙ୍ଗଳବାର ନେକ୍ସଟ ଡେରେ। ତ ମଙ୍ଗଳବାର ଦିନ ନା ମାନେ ଟିକେ ଭୋର୍ ଭୋର୍‌ରୁ ଆଏସନ୍ ଜାନିଥିବେ, ତ ହେନ୍ତା ଭୋର୍ ଭୋର୍‌ରୁ ସେମାନେ ଫିର୍ ପଲେଇ ଆସ୍ବେ। ଆମେ ସମସ୍ତେ ନା ବରାତି ବଟେଇ ସାରିକି ଆସ୍ଲା ପରେ ଫିର୍ କାଣା ଖାଇମୁ କହେଲୁ, ଆଉ ଥିଲା ପୁରୀ ଆଉ କାଣା ମୁଢ଼ି ତରକାରୀ ସବୁ ଥିଲା। ତ ଇନୁ ଆମେ ସମସ୍ତେ, କାକି, ଝିଆରୀ, ନାନୀ, ବହେନ୍, ମା ସମସ୍ତେ ଇଟା ମିଶିକିନା ଖାଉଥିଲୁ ଇନୁ ମୁଢ଼ି ତରକାରୀ। ଆଉ ମୁଢ଼ି ତରକାରୀ ନା ବହୁତ ବଢ଼ିଆ ଟେଷ୍ଟ ଥିଲା, ତରକାରୀଟା ଭଲ୍ ଲାଗୁଥିଲା ବେଲେ ମୁଢ଼ି ସାଙ୍ଗେ ନା ପୁରା ସାନି ଦେଇକରି ଖାଇଦେଲୁ। ଆଉ ଏଇଟା ହେଇଗଲା ନେକ୍ସଟ ଡେ ସକାଲ ସକାଲ। କହୁଥିଲି ନା ସକାଲୁ ଜଲ୍ଦି ନେଇକିନା ପଲେଇ ଆସ୍ବେ ବାସନ୍ ବୋଲିକିନା। ତ ଏଇଟା ଦେଖୁନ୍, ଅନ୍ଧାର ଅନ୍ଧାର ହେଇଛେ ଆଉ ନେଇକିନା ବି ପଲେଇ ଆସ୍ଲେନ। ପୁରା ଅନ୍ଧାର ଅନ୍ଧାର ହେଇଥିଲା, ଆମର୍ ଝୁମରା ବି ନା ଛାଡ଼ିଥାଇନ, ଆଖି ବନ୍ଦ କରି କରି ହି ଏଇଟା ମାନେ ଝୁମରି ଝୁମରି କହୁନ୍ ତ ନେଇ ଆସିଥିଲୁ। ଆଉ ଇନୁ ଏଇଟା ନେଇକିନା ଫିର୍ ଘରକେ ଯିମା। ଚାଲ, ଫିର୍ ଘରେ କାଣା କାଣା ହଉଛେ ଆଗକେ ଭିଡିଓରେ ଚାଲ ଦେଖମା। ଯେତ୍କି ଜଣଙ୍କର ଝୁମରା ଛାଡ଼ିଥିଲା, ଏଇଟା ସମସ୍ତେ ଆନବାର୍ ଲାଗି ଯାଇଥିଲୁ, ଆଉ ଏଇଟା ନେଇକିନା ବି ଏବେ ପଲେଇ ଆସ୍ଲୁ। ଫେର୍ ଇନୁ ଗାଲ୍ ସେକା ହବା, ଇନୁ ଏଇଟା ଦେଖୁନ୍ ଗାଲ୍ ସେକା ହଉଛେ। ଇନୁ ଏଇଟା ଫେର୍ 10-15 ମିନିଟ୍ ଲାଗବା, ଫେର୍ ହେନ୍ତା ରାଉଣ୍ଡ କିନ୍ଦିରବେ, ଫେର୍ ଗାଲ୍ ସେକବେ, ଫେର୍ ଗୋଡ଼ ଧୁଇବେ, ଫେର୍ ଏଇ ସବୁ ହିଁ ହେବା। ଇନୁ ସରଲେ ନା ଫେର୍ ବେଦିକେ ନେଇକିନା, ବେଦିରେ ଫେର୍ କାଣା କାଣା ଆଜି କରାହେବା, ଭିଡିଓଟା ଆଗକେ ଆଗକେ ଦେଖୁଥାଉନ୍, କାଣା କାଣା ହଉଛେ ଯେ ଆପଣମାନେ ସବୁ ଜାନବେ। ଆଉ ଏଇଟା ଦେଖୁନ୍, ନେଇ ଆସ୍ଲେ ଏବେ ବେଦିକେ, ଆଉ ବେଦିରେ ଫେର୍ ଏଇଟା ସାତ ରାଉଣ୍ଡ କିନ୍ଦ୍ରା ହେବା ଖାଲି ଇନୁ ବୋଧେ। ହଁ, ମୋର୍ ଭିଡିଓ ଦେଖୁଥାଉନ୍ ତ ଜାନବେ, ମୁଇଁ ବି ନାଇଁ ଜାନି ଯେ ଇନୁ କାଣା କାଣା କରୁଥିଲେ। ମୁଇଁ ଏବେ ଭିଡିଓରେ ଏଇଟା ଯେନ୍ ଦେଖୁଛେଁ, ସୋର୍ ପାଉଛେଁ ଯେ ନାଇଁ, ନାଇଁ, ଏଇଟା ଏଇଟା କରିଥିଲେ ବୋଲିକରି। ସେତେବେଲେ ମୋର୍ ହେତ୍କି ଝୁମରା ତ ଥିଲା, ଝୁମରା ନାଇଁ ଛାଡ଼ିଥାଇନ, ତ କାଣା କରୁଥିଲେ ଯେ ମୁଇଁ କେନ୍ତା ଜାନମି? ଏବେ ଭିଡିଓ କରାହେଇଛେ ଯେହେତୁ ଦେଖୁଛେଁ, ବେଲେ ମୁଇଁ ଆଗରୁ ବି ନାଇଁ ଦେଖିଛେ, ଯେତେବେଲେ ଇହାଦେ ଏଡିଟ୍ କରୁଛେଁ ଦେଖିଛେଁ ଯେ ନାଇଁ, ଇ ସବୁ କରାହେଇଥିଲା ବୋଲିକି। ତାର୍ ପରେ ବନ୍ଦାପନା ସବୁ ସରଲା, ସରଲା ବାଦ୍ ନା ଏବେ ଆସିଗଲା ଭୁଜି ଟାଇମ୍। ଆଉ ଇନୁ ଏଇଟା ନା ଷ୍ଟେଜରେ ମାନେ ଆସି ଯାଇଥିଲେନ, ଆର୍ ଇଆଡ଼େ ଏଇଟା ସମସ୍ତେ ଥିଲେ, ଆଉ ସିଆଡ଼େ ଭୁଜି ବି ଚାଲିଥିଲା। ତ ଇଟା ମାନେ ସମସ୍ତେ ଫଟୋ ହେବାର୍ ଲାଗି ହେଟା ଯାଉଛନ୍, ଆଉ ମତେ ବି ଡାକଲେ। ଆଉ ଇନୁ ଏଇଟା ଭୁଜି ବି ଦେଖୁନ୍ ଷ୍ଟାର୍ଟ ହେଇଗଲାନ, ଆଉ ସମସ୍ତେ ଭୁଜି ଖାଇବାରେ ବି ବସିଗଲେନ, ଆଉ ଆମେ ବି ଆସି ଯାଇଥିଲୁନ ଭୁଜି ଖାଇବାର୍ ଲାଗି। ଭିଡିଓଟା ମୁଇଁ ଇନୁ ଏଣ୍ଡ କରୁଛେଁ, ମୁଇଁ ଯାଉଛେଁ ଭୁଜି ଖାଇ, ଆଉ ଆପଣମାନେ କରିଦଉନ୍ ଗୁଟେ ଗୁଟେ ସବସ୍କ୍ରାଇବ। ତ ଆଉ ଗୁଟେ ଭିଡିଓରେ ଫେର୍ ଭେଟ୍ ପଡ଼ମା।